ଚାଲୁନ୍ ବନାମା ଆଜି ମସାଲା ଓଟ୍ସ। ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ ସମସ୍ତେ? ୱେଲକମ୍ କରୁଛେଁ ମୋର୍ ନୂଆ ଭିଡିଓକେ। ଯଦି ନୂଆ ଅଛନ୍ ଚ୍ୟାନେଲରେ, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରୁନ୍। ତ ଏଇଟା ଦେଖୁନ୍, ଭେଜିଟେବୁଲ୍ ମୁଇଁ ନେଇଯାଇଛେଁ, ଯେନ୍ ଯେନ୍ଟା ମୁଇଁ ଓଟ୍ସରେ ଦେମି। ତ ଇନ ମୁଇଁ ଅଏଲ୍ ଦେଇଦେଲି, ଜିରା ଟିକେ ଦେଲି, ପିଆଜ ଦେଲି ଆଉ ଭଲସେ ଏଟାକେ ଫ୍ରାଏ କରିଦେମି। ଫ୍ରାଏ ହେଇଗଲା ପରେ ତାପରେ ଇନ ମୁଇଁ ଦେଲି ସିମଲା ମିର୍ଚ, କୁବି ଆଉ ଚଣାକେ। ଆପଣମାନେ ଗାଜର ବି ଆଡ଼୍ କରିପାରବେ, ବହୁତ କିଛି ବି ଇନ ଆଡ଼୍ କରିପାରବେ ଆପଣମାନଙ୍କର ମନ୍। ତ ଇନ ତାପରେ ପନିପରିବା ଯେନ୍ ଦେଇଥିଲି, ଇଟା ସଫ୍ଟ ହେଲା ପରେ ମୁଇଁ ଇନ ଟମାଟରକେ ଆଡ଼୍ କରମି ଆଉ ଭଲସେ ଇନ ମିକ୍ସ କରିଦେମି। ମିକ୍ସ କରି ସାରଲା ପରେ ଇନ ଲୁଣ ଦେଲି, ହଳଦୀ ଟିକେ ଦେଲି ଆଉ ଚିଲି ଫ୍ଲେକ୍ସ ଟିକେ ଦେଲି ଆଉ ଜିରା ପାଉଡ଼ର ଟିକେ ଦେଲି। ଦେଇ ସାରଲା ପରେ ଏଟାକେ ଭଲସେ ଟମାଟର ଯେନ୍ତା ସଫ୍ଟ ହେବାର୍ ତକ୍ ଛାଡ଼ିଦେଲି। ତାପରେ ଇନ ହେଇଗଲା ପରେ ମୁଇଁ ଇନ ପାଣି ଆଡ଼୍ କଲି। ପାଣି ଆଡ଼୍ କଲି, ତାପରେ ପୁରା ଡବକିବାର୍ ତକ୍ ମୁଇଁ ଇନ ଛାଡ଼ିଦେଲି। ତାପରେ ଡବକି ସାରଲା ପରେ ଇନ ଦେଖୁନ୍, ମୁଇଁ ଓଟ୍ସ ନେଇଯାଇଛେଁ ଗୁଟେ ବାଉଲ୍, ଆଉ ଏଇଟା ଦୁଇ ଜଣକର୍ ଲାଗି ବନଉଥିଲି। ତ ଡବକି ଗଲା ପରେ ତାର ଉପରେ ମୁଇଁ ଏଇଟା ଓଟ୍ସକେ ଦେଇଦେଲି, ଭଲସେ ମିକ୍ସ କଲି। ଲାଷ୍ଟରେ ମ୍ୟାଗି ମସଲାକେ ଆଡ଼୍ କଲି, ଧନିଆ ପତର ଆଡ଼୍ କଲି ଆଉ ବନିଗଲା ମୋର୍ ଓଟ୍ସ। ଆପଣମାନକେ ଯଦି ଓଟ୍ସ ଖାଇବାର୍ ଲାଗି ଭଲ୍ ନାଇଁ ଲାଗେ, ଏନ୍ତା କରି ବନାବେ, କେବେ ବି ପାସରି ନାଇଁ ପାରନ୍, ବହୁତ ଟେଷ୍ଟ ଲାଗ୍ସି। ବାକି ମ୍ୟାଗି ମସଲା ଦେବାର୍ ନାଇଁ ପାସରିବେ। ବହୁତ କମ୍ ଅଏଲ୍ରେ ଆଉ ବହୁତ ଟେଷ୍ଟି। ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଆଜିର୍ ଲାଗି ବାଏ।